ହ୍ୟାଲୋ, ଜୟ ମା ସମଲେଇ, ଜୟ ମାହାରାଜୀ। କେନ୍ତା ଅଛ ସାଙ୍ଗମାନେ? ଭାବୁଛେଁ ଯେ ତୁମେ ସଭେ ଭଲ୍ ହିଁ ଥିବ। ମୁଇଁ ତ ଦଶରା ମାସ୍ ରହିଛେଁ ତେଲ୍, ଆଉ ମୁଇଁ ନାଇଁ ଯିବାର୍ ତେଲ୍। ଇଟା କିନି ଫାର୍ଷ୍ଟ ଅର୍ଡ଼ର କିନି ଗାଇଖାଇ ଇଟା ବୁଲି ଯାଉଛୁଁ। 11 ବଜେ ବୁଲି ଯିବାର୍ କଥା ଯେ ମୁଇଁ ବଏଲି ନାଇଁ, ସନ୍ଧ୍ୟାରେ ଯିମା ବଏଲି। କାଁ କରବ, ସନ୍ଧ୍ୟାରେ ଯିମି ବଏଲି ଯେ ଫେର୍ ବସିଲା ଯେ ଆମେ କିନି ଡୁଙ୍ଗା ଡୁଙ୍ଗି ଟିକେ ବସି ନାଇଁ ପାରଲୁନ, ବୋଟ୍ ନାଇଁ ଚାଲୁ ହେଲାନ। କାଁ କର୍ମା, ମୋର୍ ବହେନ୍ ମତେ କେତେ ଗେଲ୍ ଦେଲା। ତାପରେ କାକା କହେଲେ ଚାଲ୍ ପାର୍କ ବୁଲେଇ ନେମୁ ବୋଲି, ଇଟା ପାର୍କ ବୁଲେଇ ନଉଛନ୍। ଆଉ ମୋର୍ କାକାକେ କହେଲି ଟିକେ ଆଡ୍ରେସ୍ ଟିକେ ଦେନି, ତାକୁ କାକା ବଏଲେ ଯେ ଆଡ୍ରେସ୍ ଦେ। କାକା? ସାଲେଭଟା ଗାଇଖାଇ ଡ୍ୟାମ୍। ଆମେ ଏଟା ବୁଲି ଆସିଛୁ। ସାଲେଭଟା ଗାଇଖାଇ ଡ୍ୟାମ୍ ବୋଇଲି ତ ଶୁଣ, ଗାଇସ୍ ମାନେ ଆସ, ବହୁତ ବଢ଼ିଆ ହେଇଛି ପାର୍କ ଫାର୍କ, ଆଉ ନଦୀ ବି ଭଲ୍ ଅଛି, ଡ୍ୟାମ୍। ଆଉ ଏଇଟା କିନି ତିନି ଇଟା ଟିକେ ଦୁଲି ଦୁଲି, ତାପରେ ମୁଇଁ, କାକା, ମୋର୍ ବହେନ୍ ଫେର୍ ଦୁଲି ଦୁଲି ତିନିଟା। ମସ୍ତ ମେଲା ଥିଲା ଯେ ସଭେ ଦୁଲି ସାରିଥିଲେ ନା, ଆମେ ଲାଷ୍ଟ ହେଇଗଲୁ ବେଲେ ଦୁଲି ପାରୁଛୁ ନାଇଁ, ଆର ଛୁଆମାନେ ଦୁଲି ପାରବ କେଁ ବୋଇଲେ। ତାପରେ ଏଇଟା ସଭେ କିନି ଗଲୁ, ତାପରେ ଫେର୍ ଫଟୋ ଫୁଟା ସବୁ ହେଲୁ। ଏଇଟା ଟିକେ ଦେଖୁଛ ଷ୍ଟାଇଲ୍ ଟିକେ, ମୋର୍ ମୁଡ଼େ ଚଷମା ଚଷମି ଦେଇକରି ଟିକେ ହେନ୍ତା ଉତ୍ପାତ ହେସି, କାଁ କରବ? ଉତ୍ପାତ ହେବାର୍ ଫଲଟେ ପେଇଛେଁ ମୁଇଁ, କାଁକି ମୁଇଁ ଦୁଲିନ, ଦୁଲି ସାରଲି, ସେ ଛୁଆମାନେ ଯେନ୍ ସଲିସନ୍ ଯେ ମୁଇଁ ହେନ ସଲୁଥିଲି, ମୁଇଁ ହିଟି ପଡ଼ିଛେଁ ଯେ ମୋର୍ ଅଣ୍ଟା ମଲକି ଯାଇଛେ, ସତ୍ କଥା କହେଲେ ହେବା। ଆଉ ଏଇଟା ସନ୍ଧ୍ୟା ଟାଇମ୍ ଏଇଟା, ମାନେ ଚୁନା ମୁଢ଼ି ନି ଖାଇଲେ ତ ମୁଇଁ ନାଇଁ ଯାଏ ଜାନିଛ। ବୋଇଲେ ଏଇଟା ଛୁଆ ବେଲା ଦିଦି ଫଟୋଟେ ଉଠା ତ, ବେଲା ଯେ ହଁ ବାବୁ ଫଟୋ ଉଠଉଛେଁ ବେଲି, ଇଆଡ଼େ ମୁଇଁ ଭିଡ଼ିଓ କରୁଛେଁ ବୋଲି ସେ ନାଇଁ ଜାନି। ଆଡ଼େ ଚୁନା ଖାଉଛେ ମୋର୍ ବହେନ୍, ମୋର୍ ଆଉ ଗୁଟେ ବହେନ୍ ବୋଲି ସେ ଏଇଟା କାଣା ଭୋଜପୁରୀ ଖାଏଲା ଏଇଟା, ଆଉ ମୁଇଁ ତ ଜାନିଛ ମୁରହି ଚନା ନାଇଁ ଖାଏଲେ ମୁଇଁ କେହି ନାଇଁ ସେ। ଆଉ କାକା କିନି ଚିକେନ୍ ଆନିଥିଲା ବେଲେ କିନି ମୋର୍ ବହେନ୍ ଭାଜିଲା। ଏଇଟା ପୁରା ଶୁଖା କରି ଭାଜିଛି ଆଉ ବିନା ମସଲାରେ, ମାମାକେ ଟିକେ ଭଲ୍ ନାଇଁ ଲାଗବାର୍ ବେଲେ ବିନା ମସଲାର ଏଟା ଖାଏସି ବେଲେ ସେଟା ବେଲେ ଭାଜିଛି ସେ। ସେ ଭାଜଲାଟା ବି ଦେଖାମି ଦେଖ। ଆଉ ସେ ମୋର୍ ବୋଉ କିନି ଚିରାଗ୍ କିନି ଲେଗ୍ ପିସ୍ ନାଇଁ ଆନଲା ବୋଲି ହେଟା କିନି ରୁଷିଛି ଦେଖ, ସବୁବେଲେ ଏନ୍ତା କରସ ବୋଲିକରି କହେଲା। ତାହେଲେ ଲେଗ୍ ପିସ୍ ଆନିକରି ତାହାକେ ଖୁଆଲେ ଯାଇକି, ତାର୍ ଫେଭରେଟ୍ ଲେଗ୍ ପିସ୍। ଏଇଟା ମୋର୍ ବହେନ୍ ଦେଖ କେନ୍ତା କରୁଛେ, ଆମେ କେନ୍ତା ଖାଉଛୁଁ, ମସ୍ତି କରୁଛୁଁ। ହ୍ୟାଲୋ, ଆମେ କେନ୍ତା କିନି ଭାତ ଖାଉଛୁ, ଦେଖ ସମସ୍ତେ। ସବେ ସଟକି ଗଲେନ। ଚିକେନ୍ ହେଇଛେ, ସବୁ ହେଇଛେ। ଆଉ ଆମେ କିନି ଆଜ୍ ଯେନ୍ ପାର୍କ ଯାଇଥିଲୁ କିନି, ମୁଇଁ ହିଟି ପଡ଼ିଛେଁ, ସତ୍ କଥା କହେଲା ମାନେ ଗୋ। ହିଟି ପଡ଼ିଛେଁ ବୋଲେ ଇହାନ କା ଅଣ୍ଟା ମଲକି ଯାଇଛେ ମୋର୍। ଅଣ୍ଟା ମୋର୍ ମଲକି ଯାଇଛେ, ସତ୍ କଥା କହେଲେ ହେବା ଗାଇସ୍ ମାନେ। ମୋର୍ କାକା ଇହାନ କା କିନି ଉଷୁନ୍ ଦେଇଛନ୍, ମୁଇଁ ଗିଲିମି, ଭାତ ଦୁଇଟା ଖେନିସି ବୋଲଛେଁ। ଆଉ ଫେର୍ କାଏଲ୍ ଫେର୍ ଭିଡ଼ିଓ ଫେର୍ ଦେଖୁଛେଁ କାଣା କାଣା। Okay, bye. Good night.